ଅଡ଼ି ନଡ଼ି ଗୁନିଆ ନାଇଁ ସେ ଯେ କି ମୁଇଁ ହଉଛେଁ ସାଧକ। ଜୁହାର। ଆପଣମାନେ ଜାଣିଥିବେ, ଏଇ କମ୍ ଦିନ ଭିତରେ ପାଟନାଗଡ଼ ବ୍ଲକ, ବଲାଙ୍ଗୀର ଜିଲ୍ଲାର ସୁନାମୁଦି ଗାଁରେ ଗୁଟେ ଚର୍ଚ୍ଚିତ ମାଙ୍କର ଆବିର୍ଭାବ ହେଇଛେ ବୋଲିକରି ସୋସିଆଲ ମିଡିଆରେ ଘୁରି ବୁଲୁଛେ। ତ ଆପଣମାନେ ଦେଖୁଥିବେ, ଗାଡ଼ି ମଟର ହଜାର ହଜାର ଫୋର ହ୍ୱିଲର ବି ଆସୁଛେ, ଇନେ ଦର୍ଶକ ଆସୁଛନ୍, ଶ୍ରଦ୍ଧାଳୁ ଆସିକରି ଆଶୀର୍ବାଦ ନଉଛନ୍ ମାଙ୍କର, ଯେନ୍ଟା କି ମିତ୍ରଭାନୁ ଭୁଏ ଆଜ୍ଞା ତାଙ୍କର ମନ୍ଦିର ଅଛେ, ସେଠାନେ ଶ୍ରଦ୍ଧାଳୁମାନେ ଦେଖେଇ ହଉଛନ୍ ଆଉ ଯାଉଛନ୍, ଯେନ୍ଟା କି ବୁର୍ଲା, ସମ୍ବଲପୁର, ସୋନପୁର ନୁ ଆସିକରି ଶ୍ରଦ୍ଧାଳୁମାନେ ନିଜକେ ମାଙ୍କର ଠାନେ ଅର୍ପଣ କରିଦଉଛନ୍। କେତେ ସତ୍ କେତେ ମିଛ୍ ଇନେ ଦେଖମା। ତ ଚାଲୁନ୍ ଇନୁ ଭିଡିଓଟେ ମୂଲ କର୍ମା, ସେ ସୁନାମୁଦିର ମିତ୍ରଭାନୁ ଭୁଏ ଆଜ୍ଞାଙ୍କର ନିକେ ପହଞ୍ଚିମା। ସୋନପୁରରୁ ଆସିଛେଁ। ମୋର୍ ଗାଁ ହେଲା ସାଗରପାଲି, ଆଉ ମୋର୍ ନାଁ ହେଲା ରମେଶ ମେହେର। ମୋର୍ ଅନେକ ସମସ୍ୟା ନେଇକରି ମୁଇଁ ଆସିଛେଁ, ଯେନ୍ଟାକି ମୋର୍ ସଲ୍ଭ ନାଇଁ ହେବାର୍, ଆଉ ବହୁତ ଅସୁବିଧାର ସମ୍ମୁଖୀନ ହଉଛେଁ, ଅସୁବିଧାର ସମ୍ମୁଖୀନ ହେବାକେ ପଡୁଛେ। ତ ସେ ସବୁ ସମାଧାନ ସଙ୍ଗେ ସଙ୍ଗେ ସେ ସବୁ ସମାଧାନ ମୁଇଁ ଟିକେ ଚାହୁଁଛେଁ। ତାର୍ ସଙ୍ଗେ ସଙ୍ଗେ କେନ୍ତା କରି ତାର୍ ମାନେ ଟିକେ ଇଏ ମା'ଙ୍କର ଆଶୀର୍ବାଦ ହେବା, ସେନର୍ ଲାଗି ସେ ଆଶୀର୍ବାଦ ଭିକ୍ଷା କରବାର୍ ଲାଗି ମୁଇଁ ଆସିଛେଁ। ତ ମା'ଙ୍କୁ କେନ୍ତା କରି ଜାନଲେ, କେନ୍ତା କରି ସୁର ପାଇଲେ? ନାଇଁ, ସେନ୍ତା ତ ଆଜିକାଲି ତ ସୋସିଆଲ ମିଡିଆର ଯୁଗ ହେ, ସେଟା ସବୁ ଦେଖିକରି ମୁଇଁ ଆସିଛେଁ। ତ ଇନକେ ଆଲା ପରେ ଆପଣଙ୍କୁ କେନ୍ତା ଲାଗୁଛେ? କେତେ ଲୋକ୍ ବାକ୍ ଅଛନ୍, କାଣା? ନାଇଁ, ଯେନ୍ଟା ମୁଇଁ ଯେନ୍ଟା ଦେଖିଥିଲି, ସେଇଟା ମାନେ ସତ୍ ଲାଗୁଛେ। ମାନେ ଭାବୁଛେଁ ଯେ ମୋର୍ କି ମାନେ କିଛି କାମ୍ ହେବା ବୋଲିକରି ମୁଇଁ ବିଶ୍ୱାସ ରଖିକରି ଆସିଛେଁ ହେତ୍କି ଦୂର। ନାଇଁ, ଯେନ୍ତା ହେବା ହେନ୍ତା କରବେ ନ। ସୁବିଧା ଅସୁବିଧା ବତାଇଛେ ଭୁଟ। ଆପଣମାନେ ଦେଖିପାରୁଥିବେ, ଲୋକ୍ ଖଚାଖଚ ଅଛନ୍। ସେ ସୁନାମୁଦି ଗାଁରେ ମିତ୍ରଭାନୁ ଭିତରେ ଅଛନ୍, ମନ୍ଦିର ଭିତରେ, ଯେନ୍ଟା କି ଶ୍ରଦ୍ଧାଳୁଙ୍କୁ ଦେଖୁଛନ୍। ହୁଏତ ଲୋକ୍ ବନେଇ ହେଇଯାଉଛନ୍, ଭଲ୍ ଲାଗୁଛେ ବୋଲି କହୁଛନ୍। ଇଟା ବବା ଜଣେ ଆସୁଛନ୍, ଦେଖୁଥିବେ, ଦୁଇ ହାତେ ଦୁଇ ଲୋକ୍ ଧରିକରି ଆସୁଛନ୍, ଚାଲି ନି ପାରବାର୍, କଥା କହି ନି ପାରବାର୍, ସେଟାକେ ବାବା ବନେଇ କରି ଦେଇଛନ୍। ତାକର୍ ଆଗ ମୁହେଁ ଆମେ ଭିଡିଓ ବନଉଥିନୁ। ତ ଭିଡିଓ ଥି ଲାଗି ରହୁନ୍, ଆଗକେ ନିହାତି ଦେଖି ପାରବେ, ବବା ନିହାତି ଚାଲିକରି ଆଏଲେ। ଭିଡିଓ ଭିତରେ ଅଛେ। ଆପଣଙ୍କୁ ଯଦି ବିଶ୍ୱାସ ଲାଗୁଛେ, ସତ୍ ବାଗିର୍ ଲାଗୁଛେ, ତ ଆଏବେ, ନାଇଁ ନାଇଁ ନି ଆଏବେ, ସେଟା ଆମେ ଦେଇ ନାଇଁ ସେ। ଆପଣ ଯଦି ବିଶ୍ୱାସ କରୁଛନ୍, ମା'ଙ୍କର୍ ପ୍ରତି ବିଶ୍ୱାସ ଅଛେ, ତ ଆପଣ ମା'ଙ୍କର୍ ନିକେ ଆଏବେ ବୋଲି ଆମେ ଆଶା କରୁଛୁଁ। ତ ଲୋକ୍ ସବୁବେଲେ ସେ ଆଦି କଳାନୁ ବଞ୍ଚିଥିବାର୍, ଆଦି ଦେବାଦେବୀ ଶକ୍ତିର୍ କଥା କହୁଥିବାର୍ ପରମ୍ପରା, ରୀତିନୀତି ସବୁବେଲେ ଇ ମାଟି ଉପଜି ଅଛେ। ତ ସେ ସୁନାମୁଦି ଗାଁରେ ଆମେ ଆଜକା ପହଞ୍ଚି, ତ ଚାଲୁନ୍ ଆଗକେ ଦେଖମା ସେ। ଏଟା ଆମେ ବୟଲ ହିସାବରେ ଯାଇଥିନୁ ମା ଠାନ୍କେ, ଯେନ୍ଟା ମନେ ଭାବିକି ଯାଇଥିନୁ, ମା ଆମକୁ ଖୁସିରେ ସେଟା କହେଲେ। ହଁ। ହେଲା? ହଁ, ହଁ, ବହୁତ ଧନ୍ୟବାଦ ଲାଗୁଛେ। ଯେନ୍ଟା ମନସ୍କାମନା ଥିଲା, ଆଲୋକ ହେଇଗଲା? ନାଇଁ, ଆଇଲେ ନି ହୁଏ, ସେଟାକୁ ଟିକେ ଅଖଣ୍ଡ କର୍ମା ବୋଲଛନ୍। ଘରେ? ଇନକେ ଆମ। ଇନକେ ଫେର୍ ଥରେ ଆଏବ ତାହେଲେ? ହଁ। ତ ଯେନ୍ଟା କାମଟା ଆପଣଙ୍କୁ ପୁରା ବିଶ୍ୱାସ ଲାଗଲା? ଲାଗୁଛେ। ତ କାଣା ଆର୍ ଅନୁଭବଟେ କାଣା କର୍ମା? ମନେ କାଣା ଭାବମା? ମନେ ଆର୍ କାଣା ଭାବମା, ହେଟା ତ ତମର ଅଖଣ୍ଡ କଲେ ସେଟା ଫୁଲ୍ ଶୁଦ୍ଧ ହେବା ବୋଲି ତ ବାବା କହୁଛନ୍। ତ ଆମକୁ ଦର୍ଶକକେ କାଣା ଚାହେବ ତମେ କହେବେ, ଯେ ଯେ ଦେଖୁଛନ୍ ଆପଣ ଭିଡିଓ, କାଣା ଚାହେବ କହୁଛ? ହଁ। କହୁନ୍। କେନ୍ ଗାଁଟା ଏଇଟା? ଇଟା ସୁନାମୁଦି ଆଜ୍ଞା। କେନ୍ତା ସୁର୍ ପାଇଲ? ହେନ୍ତା ତ ଗୁଟେ ଇଟା ଫୋନ୍ ଫାନ୍ ହେଇକିରି ଗୁଟେ ସେ ମଗାଲେ, ଗୁଟେ ସୁନାମୁଦିର ବାବା ଗୁଟେ ଦକ୍ଷିଣ କାଲି ବୋଇଲି କରି ଗୁଟେ କହିଲେ କି ଏଇଟା ଆସୁନ। ଫୋନ୍ ମାଧ୍ୟମରେ ଆପଣ ଦେଖିଲେ ଆର୍ ଆସିଛନ୍? ହଁ। ଇ ଜାଗାଟା ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ପାଟନାଗଡ଼ ପାଖେ ଅଛି। ପାଟନାଗଡ଼ ପାଖେ ଅଛି। ଏଟା ଆମେ ବୟଲ ହିସାବରେ ଯାଇଥିନୁ ମା ଠାନ୍କେ, ଯେନ୍ଟା ମନେ ଭାବିକି ଯାଇଥିନୁ, ମା ଆମକୁ ଖୁସିରେ ସେଟା କହେଲେ। ହଁ। ହେଲା? ହଁ, ହଁ, ବହୁତ ଧନ୍ୟବାଦ ଲାଗୁଛେ। ସତ୍ କଥା କହୁଛେଁ, ତମକୁ କାଣା ଅଖଣ୍ଡ ବସାମା। ହଁ। ଆରାମସେ ଜିନିଷ କଥା ହେମା, କେନ୍ ୱେରେ ଯିବ, କାଣା କରବ, ସବୁ କିଛି କ୍ଲିୟର କରମା। କି ଖରାପ କହୁଛେ? କର୍ମା। ଆର୍ ତମର ବାପା ପଚରାଲେ କଥା ହେବା, ତମର ମା ବି ସମସ୍ତେ ପଚରାଲେ। ଖାଲି ମା ବାପାର ସ୍ନେହ ଦେବୀ ଇଟା ଯିବା, ଆଜ୍ ବି କହି ଦଉଛେଁ, ହେଲା। ଯେନ୍ ମାନେ କହେସନ୍ କିଛି ଦିନ ଲାଗି ନାଇଁ ସେ, ମା ପ୍ରକଟ ଅଛନ୍ ମୋର୍ ଦିହେଁ, ହେଲା, ସ୍ୱୟଂରେ ଅଛନ୍। ତମକୁ ଆଜ୍ କହି, ମୋର୍ ଦିହ ପିଣ୍ଡରେ ମୁଇଁ କାଣା କରସି, ଆର୍ କେନ୍ ମୋର୍ କୌଣସି ଗୁନିଆ ମାନେ ବି ମୋର୍ ପାଖକେ ନି ଆସନ୍ କି ମୁଇଁ ଗର୍ବ ନି କରବାର୍, ସେ ମାଙ୍କର କରୁଣା, ମାଙ୍କର ମହିମା ଅଛେ। ଆର୍ ଦେଖ ବି ଇଟା ବି। କି ଖରାପ କହୁଛେଁ? ଆର୍ ଟିକେ ଖୁଆ ଦେଲ, ତେନେ ପିସ ଅଣ୍ଟା ଉଣ୍ଟି ଭଲ୍ ହେବା। ତାମାନେ ପିସବେ ନା, ଆମେ ପିସମୁ କାଏଁ? ମୁଇଁ ପିସି ଦେମି ଗୋ ବୁଆ, ଅଛେଁ। ସେବା କରୁଛେଁ ମୋର୍ ବବାକେ, ନାଇଁ କେଁ ବବା? କାଁ ବୋଲଛୁ? ଏ ବବା ଫେରେ ଆମକୁ ଫଲ୍ ଦେବେ ତାଙ୍କର ଚୁଡ଼େ। ତାଙ୍କର ଚୁଡ଼େ ବୋ ଆମକୁ। ତୋର ବୁଆକେ। ଏ ଦେ, ଜାନି ମୋର୍ ବୁଆ ଭାଇ ଲୋକଟେ ଏନ୍ତା ଧର୍ମର ବୁଆଟେ ପାଇଛେଁ, ନାଇଁ କେଁ? ଏ ବାବା, ଏ ବଡ଼ ଧର୍ମର ବୁଆଟେ। ସେବା କରୁଛେଁ। ଆଜ୍ଞା ଧରମ। ହଁ ଧରମ। ଆୟୋ କଲେ ବୋ। କି ଦରକାର ଥିଲା ଆମକୁ? ଭଲ୍ ନାଇଁ। ଭଲ୍ ନାଇଁ, ମନା କଲା ପରେ। ବନ୍ଧାନ ନାଇଁ ରଖୁ ବୋଲେ ବୁଆ। ଉଠ, ଉଠ, ଉଠ। ଏଟା ସବୁ କରି ଯେମିତି ଖସେ ଯେ ମା, ତୁଇ ଛୁଟିର ପିଲା ଲୋକ ମା। ଶୁନ ତ, ଟିକେ ପଛକେ ଟିକେ ଘୁଚ, ୟା ଦେବୀକେ ଖେଲାମା। ମୋର୍ ଭାଇ ମାନେ ଜୁହାର କରୁଛେଁ, ମୁଇଁ ତମକୁ ଯଦି ମତେ ରୁଥି ଦଉଛ ବୋଲେ କମ୍ କଥା କେଁ? ଆମକୁ ରୁଥି ଦେବା, କାଁ କର୍ମୁ? ଖାଇବା କାଇଁ ବୋଲଛ, ଏକ ଦିନ କେ ସବୁ ଖାଇବା। ଲାହେଟି, ଶୁନ ତ, ଲାହେଟାବାର ଅଛେ, କେନ୍ ଗାଁ କି ତୁମର? ହେ ମା ଦକ୍ଷିଣ କାଳୀ ମା ଦେବୀ ଦେଖ, ସତେ ଅଛୁ ବେଲେ ମା ଦେବୀ। ଧର ଇଟା ଖା ରେ। ଖା ଧର, ଖା। ଖାଇବା ତାର ହାତେ ସବୁ ଖାଇବା। ଆଗଲି ତମେ ଧର, ଜଣେ ଏତ୍କି ଦିନ ଭାତ ନି ଖାଇଥିବା, କେନ୍ତା ଲାଗ୍ବା? କମ୍ ଦିନ ତାର ନିରାଶ ହେଇଯାଇଛି ନା? ହାଁ? ବଖୁ ବି ନି ନ, ତୁଣ ବି ନି ଫୁଟୁଥାଇ। ଏଇ ତମେ ଡାକଦେଲେ ଉଠବା। ଦେବୀ ଦେଖ, ହାଡ଼ିପା ମନ୍ତ୍ର ମା ଦେବୀ ଦେଖ, ଘାସି ଗୁରୁ ମା ଦେବୀ ଦେଖ, ବୋଲ ବୋଲ ଚୁପ ଚୁପ ମା ଦେବୀ ଦେଖ, ଦୁଷ୍ଟି ଠାକୁର ମୋର ଗୁରୁ ମା ଦେବୀ ଦେଖ, କାଲିଆ ଗୁରୁ ମା ଦେବୀ ଦେଖ, ବୋଲ ବୋଲ ଚୁପ ଦେଖ, ମସି ଗୁରୁ ମୀନ ଗୁରୁ ମା ଦେବୀ ଦେଖ, ଚାଲିଆ ମା ଦେବୀ ଦେଖ, ନରେନ୍ଦ୍ର ଗୁରୁ ମା ଦେବୀ ଦେଖ, ବୋଲ ବୋଲ ହାଡ଼ିପା ମନ୍ତ୍ର, ହାଡ଼ିପା ମନ୍ତ୍ର, ହାଡ଼ିପା ମନ୍ତ୍ର, ହାଡ଼ିପା ମନ୍ତ୍ର ମା ଦେବୀ ଦେଖ, ମୋର ଘାସି ଗୁରୁ ମା ଦେବୀ ଦେଖ, ବୋଲ ବୋଲ ଚୁପ ଦେଖ, ବୋଲ ବୋଲ ଚୁପ ଚୁପ ମା ଦେବୀ ଦେଖ, ହାଡ଼ିପା ମନ୍ତ୍ର, ହାଡ଼ିପା ମନ୍ତ୍ର, ହାଡ଼ିପା ମନ୍ତ୍ର, ହାଡ଼ିପା ମନ୍ତ୍ର, ହାଡ଼ିପା ମନ୍ତ୍ର ଦେଖ। ହାଡ଼ିପା ମନ୍ତ୍ର, ଘାସି ଗୁରୁ, ଘାସି ଗୁରୁ, ଘାସି ଗୁରୁ, ଘାସି ଗୁରୁ, ଘାସି ଗୁରୁ, ଘାସି ଗୁରୁ, ଘାସି ଗୁରୁ ମା ଦେବୀ ଦେଖ। ମା ଦେଖ, ଚାଲିଆ ମା ଦେଖ, ଦକ୍ଷିଣ କାଳୀ ମା ଦେବୀ ଦେଖ, ବୋଲ ବୋଲ ଚୁପ ଚୁପ ମା ଦେବୀ ଦେଖ, ପ୍ରକଟ ମା ଦେବୀ, ପ୍ରସନ୍ନ ମା ଦେବୀ ଦେଖ, ବିରାଜମାନ କରୁଛୁ ମା ଦେବୀ ଦେଖ। ପେଟେ ଭାତ ଖାଇଲା ବେଲେ ଢାକାର ଦେବା। ବବା, କାଁ ବୋଇଲୁ? ଫିରି ଲାଗଲା। ମୋର୍ ଟୋଣ୍ ବି ସେନେ ସେନେ। ହଁ, ଲାଗଲା। ଉଠି ଦେଖ। ତୋ। କେନ୍ତା ବବା? ଭଲ୍ ଭଲ୍ ତ? ଏ ଲାଗୁଛେ କେନ୍ତା ହିଟି ପଡବୁ ବବା? ଦେଖ, ତେନେ ଯାକ ବାବା, ବାହାରେ ଥେବି ଯେନ୍ ଡିଙ୍ଗ ନି ମାରୁଥିସନ୍ କେଁ? ଉଠ। ମିତ୍ରଭାନୁ ଭୁଏ ପରେ ମୋର୍ ଗୁରୁ ହଉଛେ ପରେ ଭୀମ ଭୋଇ, ତାର୍ ଚେଲା ମିତ୍ରଭାନୁ ଭୁଏ, କାଳିଦାସକେ ବନ୍ଦନା କରିଛେଁ, ଲାଇଭ କହେସି, ହେଲା? ଜାନିଥିବ। ଜାତିରେ ଶବର ଛୁଆ। ଆର୍ ଏନ୍ତା ଅଡ଼ି ନଡ଼ି ଗୁନିଆ ନାଇଁ ସେ ଯେ କି ମୁଇଁ ହଉଛେଁ ସାଧକ, କହି ଦଉଛେଁ। ମୁଇଁ ଯେ ଲୋକ ସତ୍ୟ, ଧର୍ମର ଜୟ, ପାପର କ୍ଷୟ। ଆଜ୍ଞା, ଆଜ୍ଞା। ଭାଇ, ପ୍ରତିଜ୍ଞା ଛାଡ଼।